ଭଲ୍ କରି ସଫା କର, ତୋଟା କେନ୍ ଲାଗ୍ବା ନାଇଁ ହେଲେ। କରୁଛେଁ ବୋ, ପୁରା ପୁତକି ଦେମି, ବୁଝଲୁ କି ନି? ହଇ, ହଇ, ବିଚରା କେତେ ମେହନତ କରୁଛେ ପରେ ବୋ, ଆମର ଲାଗି ବାହାରେ ପଢ଼ଉଛେ ଆମକୁ। ହଇ ବୋ, हमର ଦଦାଟା କି ନି, ପୁରା ବୁଆ ବାଗିର ଦଦାଟେ ହେ ବୋ। ଏକ ନମ୍ବର, ପୁରା ବଢ଼ିଆ ଲୋକ। ଦେଖ ତ, ଆମେ ବାହାରେ ପଢ଼ଉଛୁଁ ବି କେତେ ଯତନ ନଉଛେ। ଏ ଶୁନ୍, ମୋର୍ ଦଦା ବାଗିର ଶଲା ସଂସାରେ ନି ଥିବେ ବୋ। ଠିକ୍ କହୁଛୁ। ଏକ ନମ୍ବର ଦଦା। ସବୁ ସଫା କରିଦେମା। ମୋର୍ ଦଦା ନି କହେବୁ ବୋ, ଆମର୍ ଦଦା କହ। Amazing! ଦେ, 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 ମତେ ଦେ, ମୁଇଁ କରୁଛେଁ। ଏ ବୁଆ, ବୁଆ, ବୁଆ। ଦେ ମତେ। ଏ ଦଦା, ତୁଇ ନି କର୍, ତୁଇ ରାମ ଲେଖା ଦଦାଟେ ପାଇଛୁ ନା ବୋ। ହଁ। ବଥି କରି ଖାଇବାର ଆମର ଆଦତ ନି ନ ବୋ। ନି ନ। କାଠି ବାଟି ଘର ଆଉ କେନେ। ଏଇ କିନି? ଏକ ନମ୍ବର। ହେଥିର୍ ଲାଗି ମୁଇଁ କରବି କହୁଛେଁ। ଆର୍ ତୁଇ ଯେନ୍ ରାମ ଲେଖେ ଦଦା ଯେନ୍ କହୁଛ। ହଁ ଦଦା। ତୋର ବହୁଟା ଥୁରପନଖା ହେ କିନି ବୋ। ଠିଟା ହେଇ ଠିଟା ହେଲେ ଗୁଟେ କଥାଟେ ବଲତା। ଯେନ୍ତା ହେଲେ ବି ଆମର ଜାତକ୍ ଥି ଲେଖା ଅଛେ ବୋ, କାମ କରବି ତୁଇ। ଶୁନ୍ ତ। ହଁ। ତେ ହେ ଦାଁତିକେ ଯା ତ ଟିକେ ସାଇଜ୍ କରିଦେବୁ। ହଁ, ଠିକ୍ ଅଛି। ବାଢ଼ୁନ୍‌ର ଦରକାର ନି ପଡ଼େ, ତୋର ବହୁ ଆଇଲେ କରବା ନ, ତୁଇ ଝାଣ୍ଟି ନିକେ ଆ। ହଁ ଦଦା, ହଁ। ହେଁ? ହଁ। ଏ ଦଦା। ହଁ। ଇ ଝାଣ୍ଟି। ହଁ, ହଁ, ହେଟା। ଆଉ ଇଟା ଫେର୍? ହଁ। ଏ, ଶୁନ ତ ଗୋ। ହଁ। ଇ ସବୁ କାମ ମୋର୍ ଦ୍ୱାରା ନି ହୁଏ। ହେଲା, ଇ ଖଲି, ଦନା, ଟିପା, ଟୁପି ମୁଇଁ ନି ପାରେ, ହେଲା। ଇଟା ନି ପାରୁ? ନି ପାରେ ମୁଇଁ। ତେ କାଏଁଟା ମାରିଛୁ ରେ ଦେଖ ରେ। କାଣା ମାରିଛେଁ? ଖଲାକେ ଆଛଲେ ଚପଲ ନି ମାର ରେ ମାଏଝି, ତୁଇ ଠିକିଛୁ କି ନି ଠିକି? ବୁଆ ଗୋ, ସରକାର କହୁଛେ ଯେନ୍ ଦି ଗଲେ ସେଠି ଚପଲ ମାରିକି ଯିବ କହିକିରି। ସରକାର କାଲକା କହବା ସଭେ ମରିଯାଅ କହଲେ ମରିଯିବୁ ତୁଇ? ହେନ୍ତା କେନ୍ତା ହେବା? ହେନ୍ତା କେନ୍ତା ହେବା? ବୁଆ ଗୋ, ମୁଦା ବି ଉଡ଼େଇଛୁ କ। ନି, ଥଣ୍ଡା ମାସେ କେନ୍ତା କରତି ନାହେଲେ? ଏଥି ତତେ ଧାନ ପଏରେ ପକା କହଲେ ପକାବୁ? ନି ପାରେ ମୁଇଁ। ହେ ଖଲିକେ ଟିପବୁ ତାରେ, ହେ ପତରକେ କାଁ ନେ ଆନିଛୁ? ନି ପାରେ, ଇ ଖଲି, ଦନା, ଟିପା, ଟୁପି ମୋର୍ ଦ୍ୱାରା ନି ହୁଏ। ବେଲେ କେ ଟିପବା? ହେ, ଇଟା ଟିପବେ। ଏ, ଧର, ଧର, ଖଲି ଦନା ଟିପବ, ଧର। ହଉ। କ୍ୟାଚ୍। ଏ, ଆର୍ ବୋ, ଖଲି। ଖଲି ଦନା ଟିପମା। ହଁ। ଠିକ୍ ଅଛେ। ଭାଗ୍ୟ କରିଥିଲ ବୋ, ଏନ୍ତା ବହୁଟେ ପାଇଛ ଦେ ବେଟା, ଖଲି ଦନା ଟିପବ। ହୁଁ ନି କହବୁ ରେ, ମୁହୁଁ ନି ମୋଡ଼ବୁ, ଭାଗ ହେତି। ଖବଡ଼େଇ ଦେବି ନାଇଁ ହେଲେ କାଏଁ ଥି, ତୁଇ କାଏଁ ତ ଭାବିଛୁ? ଆ, କେନ୍ତା କରତି ନାଇଁ ହେଲେ? କେନ୍ତା କରତି? ଦେଖ ତ, ତୋର୍ ଦିଅର୍ ମାନକେ ତୁଇ ଖଲି ଟିପବାର୍ ଲାଗି ଦେଇ ଦେଇଛୁ ରେ। ନି, ମାଝି ରେ ତୁମ ଗୁଲାମ ତ। ନି, ନି, ତୁଇ ଯେନ୍ କହୁଛୁ, କାନେ ବିହା ହେଇଛୁ? ତାଥି ଘରେ ତୋର୍ ମା ବୁଆ କାନେ ବିହା କଲେ ରେ? ଏ, ଖବରଦାର, ମୋର୍ ବୁଆ ମାର ଆଡ଼େ ନାଁ ନି ପକାओ, ମୁଇଁ କହି ଦଉଛେଁ। କେନ୍ତା ବୁଆ ମାନିକେ ତୁଇ ନି ଯା ରେ? ତୋର୍ ହେ ଠଲା ବଡ଼ ଠଲା ଥାଲି ଥବୁ ଟିପି, ବୁଝଲୁ କି ନି? କାଁ ହେଲା ଯେ? କାଁ ହେଲା ଯେ କାଏଁଟା? ଏଥିର୍ ଲାଗି ତୋର୍ ମା ବୁଆ ମତେ ବିହା କରେଇ ଦେଇଛନ୍ ନା ରେ ବେଟେ, ଅଧ ରାତି କୁନୁଆ ଏବେ। ଏ ଖବରଦାର, ମୋର୍ ମା ବୁଆ କେନ୍ତା ପିଟି ଦେବ, କେନ୍ତା ପିଟି ଦେବ? ଘର୍ ବହେଦି ବହୁତ ସମ୍ଭଲା। ଏ ବୁଆ, କାଁ ଯେନ୍ତା ଚଢ଼େଇ ଚିରଗୁନ୍ ବାଗିର୍ ହୁଆ ହୁଟା ହଉଛ? ହଁ? କିଛି ନି ବୋ, ହେଟା ଟିକେ ରିଏଲ ଥିଏଲ ଚଲୁଥିଲା, ପିଟି ଦେଇଥିତି, ବୁଝଲୁ କି ନି? ଇଟାର କଥାବାର୍ତ୍ତା ଥି ଆଉ କିଛି ମିଠା ନି ନ। ବୁଝଲୁ? ତୁମର ତ ମିଠା ଝରୁଛେ ଏକଦମ। ରହ, ରହ, ରହ। ଏ ବହୁ ରହ ଗୋ। ଏଡ଼କି ଖତରନାକ କନିଆ ମୁଇଁ ସଂସାରେ ନି ଦେଖି ରେ। ହଁ ଦାଦା। ରହ, ରହ, ହେତ୍କି କଥା ଲଗାଅ, ଫୋନ ଆସୁଛେ ମୋର୍। ହ୍ୟାଲୋ? ତୁମେ ଆସ୍ଲ ନ? ରହ, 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 ଅଟକି ଦେବ, ଅଟକି ଦେବ, ମୁଇଁ ଲୋକ୍ ପଠେଇଛେ ତୁମକେ ନେବା ଲାଗି, ହେଲା? ଏଇ, ଯ, ଜଲଦି ଯ, ଜଲଦି ମୋର୍ ଭାଇକେ ଆସ୍ବ ଯ। ଏଁ? ଏଇ, ଯ, ଖଲି ଦନା ଟିପା। ଏ, ସେ ଖଲି ଦନା ଥାଉ ତ, ତୁମେ ଯ ତ ମୋର୍ ଭାଇକେ ଆସ୍ବ ଯ, ଜଲଦି ଯ, ଜଲଦି ଯ। ଏ, ବହୁ, ଦଦା, ଫେର୍ ଗୋଡ଼ ନି ଲାଗବ ଦୁହି ଲୋକ। ଆରେ, ନି ଲାଗୁ ହେଲା, ତୁମେ ଯ ତ, ଜଲଦି, ଜଲଦି ଯ, ଇମିଡିଏଟ୍ ଯ। ଏ ହେ, ଏଇଠି, ଏଇଠି। ମୁଇଁ ଯିବି କାଁ, କଲର୍ ଥାପି ଦେବି। କେନେ କେ? କେ କେ ଆଉଛନ୍ ଦେଗା? ଯେ ରହ ତ ଗା, ଶୁନ ତ। ହଁ। ଆଜ୍ ମୋର୍ ଭାଇ ଆସୁଛନ୍। ହଁ, ହଁ। ଘରେ ସେ ପନିପରିବା କିଛି ନି ନ। ଟିକେ ଯ ନ ବଜାରକେ ନେଇକିରି ଆସ୍ବ। ନା ରେ ମାଝି, ମତେ ବି ଗୁଟେ କଥାଟେ କହେବାର ଥିଲା। କାଏଁ? ଖୁବ୍ ଦିନୁ ପାତଲ ଘୁଣ୍ଟା ପୁଡ଼ାଟା ନିହା ଖାଉଁ। ଆଜ୍ ଥବେ ପାତଲ ଘୁଣ୍ଟା ଚିଟକି କରି ଖାଏମା ତ ରେ। ମୋର୍ ଭାଇ କାଏଁ କହେବା ଗୋ, ପାତଲ ଘୁଣ୍ଟା ଚିଟକି କରି ଖାଇକି ଦେବି କେଁ ମୁଇଁ? କାଏଁ ହେଲା? ହେ ମୁନୁ ଟୁନୁ ହେ ଭେଲ୍? ମୁନୁ ସେ ଯେ। ଆମେ ଖାଏମା, ହେ କାଁଦେ ନି ଖାଏବା ରେ? କେନ୍ତା ହେନ୍ତା ହେବା ଗୋ? ଆଉ? ଶୁନ୍ ତ, ତୋର୍ ଭାଇ ତରେ ଆଟେ ଗଲା ମାଠ ଆସିଥିଲା କାନେ ରେ? ମାସେ ହେଇଗଲାନ, ଫେର୍ ଗଲା ମାସର କଥା କହେସ ତୁମେ ଯେ। ହେଇଟ ମାଠେ ହେଇଛେ ତ, ଆମେ କେତେ ଥର ଗଲାନ, ତୁଇ ହିସାବ କରିଛୁ? ଛି, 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 ତୁମର ସେ କଥା ଲାଗି କିଛି ଲାଭ ହିଁ ନି ନ। ମୁଇଁ ଘରେ ଦୁଆରେ କେତେ କାଣା କଚରା ଅଚରା ଇଦି ସିଦି ପକେଇ ଦେଇଛେ, ମୁଇଁ ଦେଖିବି ଯାଉଛେ। ଯା, ଯା, ଯା। ଓ, ଦେଖ ତ ହେତାର ବୁଦ୍ଧି, ତାର୍ ଭାଇଟା ଆସୁଛେ ଯେ, ମୋର୍ ଦୁହି ଭାଇକେ ପଠେଇଦେଲା। ମୋର୍ ଭାଇ ଯେତେବେଲେ ଆସ୍ଲା, କାହାକେ ପଠେଇଥିଲୁ ରେ ଏ ମାଝି? ନି କହେବାର୍ ଯେ କହି ହଉଛୁ। ଆର୍ ସେ ଠଲା ବି ବତରିଛେ, ମାତକଟରେ ପହଞ୍ଚି ଦେଇଛେ, ଧରି ଶିକାର ଖାଇବାର୍ ଲାଗି। ଏଡ଼େ ଡରଭୁକା ଘରର୍ ଆନ୍ କହିକରି ମୁଇଁ ନି ଜାନିଛେଁ ବୋ ବୁଆ ଇମାନ। ମାଏଠିକେ ମା ଘର୍ କହିଦେବୁ, ମୁହୁଁକେ ବଟରେଇ କରି ରଖିଥିସି। କାଁ କରବ, ଇଟା ଭାଗ୍ୟ ଖରାପ ଆଉ ଦୁନିଆର କଥା ଏ। ଇଟା ଦୁନିଆର କଥା ଏ। ଯେନ୍ଥି ବି ମାଏଠିକେ ଯଦି ମା ଘରର୍ କହିଦେଲେ, ମୁହୁଁ ପଟେଇ କରି ରଖିଥିବେ। ଆର୍ ଠାଟ୍ ଘର୍ କହେଲେ, ହେଟା ଜାନୁଥ ଆଉ କାଁ କହି।